ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା ଯେ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ସମସ୍ତେ ବହୁତ ଭଲରେ ଅଛୁଁ। ଆଉ ମୁଇଁ ସୁମି, ଆପଣମାନଙ୍କୁ ସୁମି ଫ୍ୟାମିଲି ବ୍ଲଗ୍ରେ ବହୁତ ସାରା ସ୍ୱାଗତ। ତ ସାଙ୍ଗମାନେ, ଆସୁନ୍ ଭିଡ଼ିଓକେ କଣ୍ଟିନ୍ୟୁ କର୍ମା। କଣ୍ଟିନ୍ୟୁ କରବାର ଆଗରୁ ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍ ତ ପ୍ଲିଜ୍ ସାଙ୍ଗମାନେ, ଲାଇକ୍, ସବସ୍କ୍ରାଇବ୍, ସେୟାର କରିବେ। ଆଉ ଯେନ୍ତା ଭଲ ପାଇବାର ଦଉଛନ୍ ହେନ୍ତା ମତେ ସବୁବେଲେ ଆପଣମାନଙ୍କର ସ୍ନେହ ଭଲ ପାଇବାର ଦେବେ। ତ ସାଙ୍ଗମାନେ, ଆଜି ହଉଛେ ଯେନ୍ଟା କି ଆମର୍ ମେ 20 ତାରିଖ। ଆଉ ଆଜି ସବୁନ ଭୋଟ୍ ମାନେ ହଉଛେ, ମାନେ ଆମର୍ ଏରିଆ ସବୁ ଭୋଟ୍ ହଉଛେ। ତ ଆଜି ହଉଛେ ଭୋଟ୍ର ଦିନ। ତ ଯିମା ଭୋଟ୍ ଦେଇ। ଆଉ ମୁଇଁ ଇହାଦେ ଯିମି ବୋଲି ଘରୁ ବାହାରୁଛେଁ। ତ ଭାବଲି କି ଆପଣମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେସି ବୋଲି। ଆଉ ଭୋଟ୍ ଦେଇ ଯାଇଥିଲୁ, କେନ୍ତା କାଣା ସେଥିର୍ ଜର୍ଣ୍ଣି ବି ଟିକେ ଆପଣମାନଙ୍କୁ ଯେତ୍କି ବି ହେବା ସେୟାର କରିମି। ଭିତରକେ ତ ଭିଡ଼ିଓ କରବାର୍ କି ମନା ଏ, ବାକି ଆମେ ଇହାଦେ ଘରୁ ବାହାରୁଛୁଁ, ବାହାରେ ବାହାରେ ଯେତ୍କି ବି ହେବା ଭିଡ଼ିଓ ମୁଇଁ ଆପଣମାନଙ୍କୁ ଦେଖାମି। ଆଉ ଦେଖୁନ୍ ସାଙ୍ଗମାନେ, ମୁଇଁ ଆଜି ଗୁଟେ ନୂଆ ଶାଢ଼ୀଟେ ପିନ୍ଧିଛେଁ, ଆପଣମାନଙ୍କୁ କେନ୍ତା ଲାଗୁଛେ, କହେବେ କମେଣ୍ଟ କରିକି, କମେଣ୍ଟରେ ଜରୁର ବତାବେ। ଲାଗୁଛେ କି ମତେ ତ ଭଲ୍ ଲାଗୁଛେ ଶାଢ଼ୀଟା ବୋଲିକରି। ଆଉ ଏଟା ପିଓର କଟନ୍ ଏ, ମାନେ ଯେନ୍ଟା କି ଫେନ୍ସି କଟନ୍ କହେସନ୍, ଫେନ୍ସି କଟନ୍ ଏ। ଆଉ ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା, କଲର୍ ବି ଭଲ୍ ଲାଗୁଛେ, ଆଉ ଦେଖବାର୍ କେ ବି ବହୁତ ସୁନ୍ଦର ଲାଗୁଛେ। ତ ସାଙ୍ଗମାନେ, ଯିମା, କେନ୍ତା କେନ୍ତା ହଉଛେ ତାର୍ ଜର୍ଣ୍ଣି ଦେଖମା, ଭୋଟ୍ ଆମେ କେନ୍ତା କରି ଦେଲୁ, କାଣା କେନ୍ତା ଭିଡ଼ ଭାଡ଼ ହଉଛନ୍ ସେ ସବୁ ଆପଣମାନଙ୍କୁ ଦେଖାମି। ତ ଚାଲୁନ୍, ଆଉ ବେଶୀ ଲେଟ୍ ନା କରୁନ, ଦେଖମା ଆଗକେ ଆଗକେ ଭିଡ଼ିଓ। ଫ୍ରେଣ୍ଡସ୍, ଆମେ ଯେନ୍ଟା ପଲେଇ ଆସ୍ଲୁ ହାଇସ୍କୁଲ, ଆଉ ଆମର୍ ଭୋଟ୍ଟା ନେଇକେ ଆମେ ଯେନ୍ ଜାଗାରେ ଦେବାର୍ ଥିଲା, ମାନେ କି ଆମର୍ ଇନୁ ଚିଚିଣ୍ଡା ପଞ୍ଚାୟତରେ ତିନିଟା ସ୍କୁଲ ଅଛି, ଯେନ୍ଟା କି ଚିଚିଣ୍ଡାର, ମାନେ ଆମର୍ ଘର୍ ପାଖେ ଆଡ଼େ ଛକ୍ ଆଡ଼େ ଗୁଟେ ହାଇସ୍କୁଲ ଅଛି, ଆଉ ଗାଁ ଆଡ଼େ ୟୁପି ସ୍କୁଲ ଅଛି, ଆଉ ଗୁଟେ ଆମର୍ ଯେନ୍ଟା କି ଚିଚିଣ୍ଡା ବାଞ୍ଜିପାଲି ସେନ ଅଛି ୟୁପି ସ୍କୁଲ। ତ ତିନି ସ୍କୁଲରେ ବୋଥ୍ ୱାଇଜ୍ ତିନିଟା ଜାଗାରେ ହଉଥିଲା, ତିନି ବୋଥରେ ଭୋଟ୍ ହଉଥିଲା। ମାନେ କି ଇଟା ତ ନିଜର୍ ହିସାବେ, ଚିରକୁଟ ହିସାବେ କିଏ କେନ ଭୋଟ୍ ଦେବା, ୱାର୍ଡ଼ ହିସାବେ ବି ଆଏସି। ତ ଆମକୁ ଇନ ହିଁ ପଡ଼ିଥିଲା ଭୋଟ୍ ଦେବାର୍ କି। ବାକି ମୁଇଁ କିନି ଭୋଟ୍ ଦେଇ ଆସ୍ନି ପଛେ ଦୁଇପହରିଆ ବେଲି। ଆଉ ଇଟା 10 ବଜେ ଆଡ଼୍ ନିକି ନେଇକେ ହେତ୍କି ବେଲିଆର୍ ଭିଡ଼ିଓ ଏ। ତ ଆମକୁ ବି ଡ୍ୟୁଟି ବାଗିର୍ ଦିଆ ହେଇଥିଲା ଦେଖ୍ ରେଖ୍ କରବାର୍ ଲାଗି। ତ ଇନୁ ଅଙ୍ଗନବାଡ଼ି ସମସ୍ତେ ଆଉ ଆମେ ମାନେ ଯାହା ବି ଥିଲୁ ନେଇକେ, ଆର୍ ଆମର୍ ଇସି ମେମ୍ବର୍ ମାନେ ବି ଯେନ୍ଟା ଥିଲେ, ସମସ୍ତେ ଇନୁ ଦେଖ୍ ରେଖ୍ କରବାର୍ ଲାଗି ଟିକେ ଥିଲେ। ଆଉ ଇନ ମୁଇଁ ସବକୁ ପଚରିକରି ବି ବୁଝୁଥିଲି, କାର୍ କାଣା ମାନେ ଅସୁବିଧା ହଉଛେ କେଁ ବୋଲି। ଇନ ଟିକେ ଘିଚା ଟନା ଲାଗୁଥିଲେ, ଯେନ୍ଟା କି ଆଗ୍କେ ପଛକେ ହେଇଯାଇଛନ୍, ପଛର୍ ଲୋକ୍ ଦୁଇ ତିନି ଜଣ୍ ଆଗ୍କେ ପଲେଇ ଯାଇଛନ୍, ତ ସେଥିର୍ ଲାଗି ସେମାନେ କହୁଥିଲେ ଏଇଟା ଏନ୍ତା ବୋଲିକରି ଯେ ମୁଇଁ ତାକୁ କହିଲି କି ଆମକୁ ସବକୁ ଏକେ ସାଙ୍ଗେ ଦେଇକରି ଭୋଟ୍ ଯିବାର ଅଛି ଘରକେ, କାଣା ଅଛି 10-15 ମିନିଟ୍ ଲେଟ୍ ହେଇଗଲେ। ଆଉ ଯାହା ଯାହା କି କିଛି ପ୍ରୋବ୍ଲେମ୍ ବି ଥିଲା ନାଇଁ କେଁ, ବୁଢ଼ା ବୁଢ଼ୀ ଲୋକ୍ ହେଲେ ବି କିନି ଏଜ୍ ପଲେଇ ଗଲେ, ଆମେ ମାନେ ତ ଟାଇମ୍ ପଡ଼ିଲେ ଜୁଆନ୍ ଲୋକ୍ ଠିଆ ହେଇ ନାଇଁ ପାରବାର୍ ଘଣ୍ଟା ଘଣ୍ଟା। ତ ଇନୁ କିନି 2 ଘଣ୍ଟା ନାଇଁ ଅଟକିଲେ କେହି ବି ଭୋଟ୍ ଦେଇ ନାଇଁ ପାରୁଥାଇ। ତ ବହୁତ ଭିଡ଼୍ ଥିଲେ, ତ ସେଥିର୍ ଲାଗି ମୁଇଁ ଇନ ଯାହାକି ବି ଅସୁବିଧା ଅଛେ ଚେୟାର୍ରେ ବସି ପକସି ଆଉ ଧୀରେ ସେ ଭୋଟ୍ ଦେଇଯିବେ ବୋଲି କହୁଥିଲି। ଆଉ ଇନ ସେମାନେ ମାନେ ବି ମତେ ଇଟା କହୁଥିଲେ କାଣା କାଣା ହେନ୍ତା ସବୁ। ତ ଇନୁ ମୁଇଁ ସବକରର୍ ସାଙ୍ଗେ ଟିକେ ଟିକେ କଥା ହେଲି ଆଉ କାହାର କାଣା ଅସୁବିଧା ବି ଥିଲା ଯେ ସବୁ ଦେଖ୍ ରେଖ୍ କରବାର୍ ଲାଗି ଟିକେ ବୁଝାବୁଝି ବି କଲି। ଆଉ ଖରା ଯେ ଏତେ ଖରା ହଉଥିଲା, ଇନେ କନ ବହୁତ ଖରା ହଉଥିଲା। ଏତ୍କି ଖରାରେ ବି ଲୋକ୍ ଆସ୍ବାରଟା ବହୁତ ବଡ଼୍ କଥା ଏ। ଆଉ ଆମର୍ ନିଜର୍ ଅଧିକାରେ ଆମେ କେଁ ହେଲେ ଯେ ନିଜେ ଭୋଟ୍ ନା ଦେମା? ଯେନ୍ଟା ବି ହଉଛେ ନେଇକେ ଆମର୍ ଏମଏଲଏ, ଏମପି ଭୋଟ୍ଟା ନେଇକେ ଆମର୍ ନିଜର୍ ଅଧିକାର୍ ହିସାବେ ଆମେ ଭୋଟ୍ ଦେବାର୍ ଥିସି, ନିଜର୍ ହିସାବେ ନିଜେ ନେତା ଚୟନ୍ କରବାର୍ ଥିସି। ମାନେ କାହାକେ ଦେଲେ କିଏ ଠିକ୍ ସେ କାମ୍ କରିପାରୁଛେ, ତାହାକୁ ଆମକୁ ଭୋଟ୍ ଦେବାର୍ ଅଛି। ଆଉ ବାକି କିଛି ଭାବବାର୍ ନାଇନ, ଆଗ୍କେ ଦେଖବାର୍ ଅଛି କି ଆମର୍ ମାନେ କି ଆମର୍ ଗାଁର ହେଲା, ଆମର୍ ପଞ୍ଚାୟତର ହେଲା, କି ଆମର୍ ବିକାଶ କରିପାରବା, ତାହାକେ ହିଁ ଭୋଟ୍ ଦେମା ବେଲେ ଆମେ ଆଗ୍କେ କିଛି ସୁବିଧା ପାଇପାରମା। ଆଉ ଯତକତିଆ ଭୋଟ୍ ଦେସନ୍ ବୋଲିକିରି ଯାହାକେ ହେଲେ ଦେଇନେଲେ ସୁବିଧାଟା ହେଲେ ପାଏବେ କେଁ? ତ ଇନୁ ଥିଲେ ଆମର୍ ଦେଖୁନ୍ ଆଶା ଦିଦି, ଅଙ୍ଗନବାଡ଼ି ଦିଦି, ତ ଇମାନେ ମାନେ ବି ସମସ୍ତେ କହୁଥିଲେ କି ବ୍ଲକ୍ ଇନୁ ନାଇଁ ବନ କେଁ ବୋଲିକି। ତ ସିଓର ବନାମା, କାଏଁ ହେଲେ ଯେ ନାଇଁ ବନାମା ବୋଲିକି। ସେମାନେ ମାନେ ସମସ୍ତେ ମୋର୍ ବ୍ଲଗ୍ ଦେଖସନ୍। ତ ମୁଇଁ ଇନ ଭିଡ଼ିଓ